ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଅଣ୍ଡା ତରକାରୀର ରେସିପି। ତ ସମସ୍ତଙ୍କୁ ମୋ ରୋଷେଇ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ ଆଉ ସମସ୍ତଙ୍କୁ ମୋର୍ ନମସ୍କାର। ତ ଚାଲୁନ୍ ଷ୍ଟାର୍ଟ କର୍ମା ରେସିପି। ତ ସେଥିଲାଗି ପହେଲା ମୁଇଁ ଏଇଟା ଛଅଟା ଅଣ୍ଡା ନେଇଛେଁ। ଅଣ୍ଡାକେ ପହେଲା ଆମେ ପାଣିରେ ବଏଲ୍ କରିଦେମା, ଟିକେ ସିଝେଇ ଦେମା। ଆପଣ ଚାହିଁଲେ ଅଣ୍ଡା ବଏଲ୍ ମେସିନ୍ରେ ବି ତାହାକେ ସିଝେଇ ପାରବେ, କିନ୍ତୁ ପାଣିରେ ସିଝେଇ ଦେଲେ ତାର୍ ନେ ଯାହା ବି ଜୀବାଣୁ ଲାଗିଥିବା ସବୁ ସଫା ହେଇଯିବା। ଆଉ ମତେ ସିଝେଇକି ଏକା ଅଣ୍ଡା ତରକାରୀ କରବାର୍ ଲାଗି ଅଣ୍ଡାକେ ବହୁତ ଭଲ୍ ଲାଗ୍ସି। ତ ଅଣ୍ଡାକେ ହେଦକା ମୁଇଁ ସିଝବାର୍ ଲାଗି ଛାଡ଼ିଦେମି। ମିନିମମ୍ 15ରୁ 20 ମିନିଟ୍ ତ ଏଇଟା ସିଝବା। ସେ ଭିତରେ ଅଣ୍ଡାରେ ମୁଇଁ ଯାହା ବି ଦେମି ମସଲା ରେଡ଼ି କରମି। ତ ଇନେ ମୁଇଁ କିଛି ଗ୍ରାଇଣ୍ଡ ମସଲା ନାଇଁ ଦେବାର୍ କେ, ସବୁ ହିଁ ଗୁଣ୍ଡ ମସଲା ହିଁ ଏଥିରେ ମୁଇଁ ଏଡ଼୍ କରମି। ତ ସେଥିଲାଗି ପହେଲା ମୁଇଁ ପିଆଜକେ ଚାର୍ରୁ ପାଞ୍ଚଟା ଖଣ୍ଡେ ପିଆଜ ନେଇଛେଁ। ଯେତେ ଅଧିକା ପିଆଜ ଦେବେ, ଅଣ୍ଡା ତରକାରୀର ଟେଷ୍ଟଟା ସେତେ ଭଲ୍ ଲାଗ୍ବା। ତାରପରେ ମୁଇଁ ଇନେ ଦଉଛେଁ ଲେସୁନ ଆଉ ଅଦାକେ। ଅଦାର ଉପରେ ଯେନ୍ ଚୁପା ଲାଗିଥିସି, ଚୁପାକେ ପହେଲା ଛଡ଼େଇ ଦେମା ଆଉ ତାହାକେ ଛୋଟ୍ ଛୋଟ୍ ପିସ୍ କରିକିରି କାଟିଦେମା ବଏଲେ ଆମକୁ ଟିକେ ଠେସବାର୍ ଲାଗି ସୁବିଧା ହେବା ଆଉ ସେଟା ଟିକେ ବିଲବା ବି। ତ ପହେଲା ମୁଇଁ ଇନେ ଅଦା ଦେଇକି ଅଦାକେ ହେଦକା ଟିକେ ଦରଦରା କରିକି ଠେସିଦେମି। ଆପଣ ଚାହିଁଲେ ଅଦା ଲେସୁନ ପେଷ୍ଟ ବି ଇନେ ନେଇପାରବେ, କିନ୍ତୁ ମୁଇଁ ଏମିତି ଠେସା ହିଁ ୟୁଜ୍ କରୁଛେଁ ଆଉ ପେଷ୍ଟ ନାଇଁ ନେବାର୍ କେ। ଆପଣ ଚାହିଁଲେ ଗ୍ରାଇଣ୍ଡ କରିକି ବି ନେଇପାରବେ। ଦେଖୁନ୍, ଏହେଦକା ମୋର୍ ଅଦା ରସୁଣକେ ମୁଇଁ ଠେସି ଦେଲିନ, ଏତ୍କି ହିଁ ଦରଦରା ହେଇପାରଲା ଠେସଲା ଭିତରେ ମୋର୍। ତାପରେ ଏନେ ଯେନ୍ ମୁଇଁ କାଟିକି ରଖିଥିଲି ପିଆଜ, ବେଶୀ ବଡ଼ ନାଇଁ, ଛୋଟ୍ ନାଇଁ, ମିଡ଼ିୟମ୍ ସାଇଜ୍ କାଟିଛେଁ। ଆଉ ଇନେ ନେଇଛେଁ ମୁଇଁ ଗୁଟେ ଛୋଟ୍ ସାଇଜ୍ର ଟମାଟୋ, ଆପଣ ଆପଣଙ୍କର ହିସାବରେ ଟମାଟୋ ନେଇପାରବେ। ଆଉ ଗୁଣ୍ଡ ମସଲା ହିସାବରେ ନଉଛେଁ ମୁଇଁ ହଲ୍ଦି ଗୁଣ୍ଡ ଆଉ ଲୁଣ ଦେଖିକି ମୁଇଁ ନଉଛେଁ। ଆଉ ଗୁଣ୍ଡ ମସଲାର ହିସାବରେ ଗରମ ମସଲା, ଚିକେନ୍ ମସଲା ନଉଛେଁ। ଆପଣ ଚାହିଁଲେ ଅଧିକା କିଛି ମସଲା ଇନେ ଏକ୍ସଟ୍ରା ଏଡ଼୍ କରିପାରବେ। ତ ମସଲାକେ ଯେହେତୁ ଗ୍ରାଇଣ୍ଡ ମସଲା ଆମେ ନାଇଁ ନେବାର୍, ତ ଗୁଣ୍ଡ ମସଲା ଟିକେ ଯଦି ଅଧିକା ହେବା ତ ଭଲ୍ ଲାଗ୍ବା, କିନ୍ତୁ ବେଶୀ ଅଧିକା ହେଇଗଲେ ବି ଭଲ୍ ନାଇଁ ଲାଗେ। ଆପଣ ଅଣ୍ଡା ହିସାବରେ ଦେଖିକି ଗୁଣ୍ଡ ମସଲା ବି ଏଡ଼୍ କରବେ। ତ ଗୁଣ୍ଡ ମସଲା ହେଦକା ମୁଇଁ ସବୁ ବାହାର କରିଦେଲିନ, ଆଉ ଇତାକେ ହେଦକା ମୁଇଁ ପାଣି ଦେଇକି ଭିଜେଇକି ରଖିଦେଇଥିମି ଗୋଳେଇକି, ବଏଲେ ମୋର୍ ମସଲାଟା ଭଲସେ ଭେଦିକି ରହିଯାଇଥିବା। ଦେଖୁନ୍, ହେଦକା ମୁଇଁ ପାଣି ଦେଇଦେଲିନ, ଇତାକେ ହେଦକା ଭଲସେ ଗୋଳେଇକି ମୁଇଁ ରଖିଦେଇଥିମି। ଆଉ ଇ ମସଲାରେ ମୁଇଁ ଲଙ୍କା ଗୁଣ୍ଡ ନାଇଁ ନେବାର୍ କେ, ମୁଇଁ ଇନେ ସବୁ କୁଟା ହିଁ ନଉଛେଁ। ତ ସେଥିଲାଗି କୁଟା ମସଲା ହିସାବରେ ଲଙ୍କାକେ ବି, ଶୁଖା ଲଙ୍କାକେ ମୁଇଁ କୁଟିକି ଠେସିକି ନଉଛେଁ। ଆଉ ଏନ୍ତିକି ନେଲେ ତାର୍ ଟେଷ୍ଟଟା ବହୁତ ଭଲ୍ ଲାଗ୍ସି ଆଉ ରାଗ ବି ବହୁତ ଲାଗ୍ସି। ଯାହାକେ ରାଗ ପସନ୍ଦ, ସେ ନିହାତି ଭାବେ ଲଙ୍କା ଗୁଣ୍ଡ ଜାଗାରେ ଏନ୍ତି କୁଟା ଲଙ୍କା ନଉନ୍। ଇତାର୍ ଭିତରେ ମୋର୍ ଅଣ୍ଡାଟା ପୁରା ସିଝିଗଲାନ, 20 ମିନିଟ୍ ପାଖାପାଖି ତ ହେଇଗଲାନ। ତ ହେଦକା ମୋର୍ ଅଣ୍ଡାକେ ମୁଇଁ ସବୁ କାଢ଼ିଦେମି ଆଉ ଟିକେ ଟାଇମ୍ ଲାଗି ଜଷ୍ଟ ଇତାକେ ଥଣ୍ଡା କରବାର୍ ଲାଗି ଛାଡ଼ିଦେମି, ବହୁତ ଗରମ ଅଛେ। ତ ଦେଖୁନ୍, ହେଦକା ଅଣ୍ଡାକେ ସବୁ କାଢ଼ିଦେଲି। ଟିକେ ଟାଇମ୍ ପରେ ମୁଇଁ ହେଦକା ତାର୍ ଚୁପାଟାକେ ମୁଇଁ କାଢ଼ିମି। ଆଉ ଯଦି ଅଣ୍ଡାଟା ସିଝି ନାଇଁ ଥିବା, ତାର୍ ଚୁପାଟା ଭଲସେ ନାଇଁ କାଢ଼ି ହୁଏ, ତାର୍ ଛାଲିଟା, ଆଉ ଭିତର ପତଲା ଆର୍ ହ୍ୱାଇଟ୍ ଲେୟାରଟା ନାଇଁ ଆସେ ବଏଲେ ଆପଣ ଆଉ ଟିକେ ଟାଇମ୍ ତାହାକେ ସିଝେଇ ଦେବେ। କିନ୍ତୁ ମୋରଟା ପୁରା ସିଝିଗଲାନ, ତ ସବୁଯାକ ଛାଲି ବହୁତ ଭଲସେ ବାହାରି ଯାଉଛେ। ମୁଇଁ ସବୁଯାକ ଅଣ୍ଡାକେ ହେଦକା କାଢ଼ିଦେଲିନ, ତା ସବୁଯାକ ଛାଲି। ତାପରେ ଅଣ୍ଡାକେ ହେଦକା ଟିକେ ଆମେ ଲାଲ୍ କରିକି ଭାଜ୍ମା। ଇନେ ଚାହିଁଲେ ଆପଣ ହଲ୍ଦି ବି ଟିକେ ମିଶେଇକି ଅଣ୍ଡାରେ ଫ୍ରାଏ କରିପାରବେ। ମୁଇଁ କିନ୍ତୁ ସାଧା ହିଁ ଏକା ଫ୍ରାଏ କରୁଛେଁ। ତ କଢ଼େଇରେ ତେଲକେ ଭଲସେ ଟିକେ ସବୁଆଡ଼େ କରି ସାରିଲା ପରେ ଅଣ୍ଡାକେ ଦଉଛେଁ। ଅଣ୍ଡାକେ ମୁଇଁ ବେଶୀ ନାଇଁ ଭାଜବାର୍, ଜଷ୍ଟ ଟିକେ ଲାଲ୍ କରିକି ଭାଜୁଛେଁ। ବେଶୀ ଲାଲ୍ କରିଦେବେ ବଏଲେ ତାର୍ ଉପର ଛାଲିଟା ମୁଟା ମୁଟା ଲାଗ୍ସି, ମୁଟା ଲେୟାର ଲାଗ୍ସି, ତ ଭଲ୍ ନାଇଁ ଲାଗେ। ତ ଜଷ୍ଟ ଟିକେ ହିଁ ଏନ୍ତା ଲାଲ୍ କରିକି ଭାଜବେ, ଦେଖିବେ ବହୁତ ଟେଷ୍ଟ ଲାଗ୍ବା ଆଉ ଅଣ୍ଡା ତରକାରୀଟା ଆମର୍। ତ ହେଦକା ଭାଜି ହେଇଗଲା। ସେହି କଢ଼େଇରେ ଏକା ମୁଇଁ ଯେନ୍ କାଟିକି ରଖିଥିଲି ପିଆଜ ଦେଇଦେଲି। ପିଆଜକେ ଟିକେ ଆମେ ଲାଲ୍ କରିକି ହେଦକା ଭାଜିଦେମା। ତାରପରେ ଏଥିରେ ଦେଇଦେମା ଯେନ୍ ଅଦା ଲସୁନ ଠେସିକି ରଖିଥିଲା, ତାହାକେ ଦେଇଦେମା। ସେଟା ଟିକେ ଗନ୍ଧ ଯିବାର୍ ତକ୍ ତାହାକେ ଆମେ ଭଲସେ ଭାଜ୍ମା। ଆଉ ଇନେ ମୁଇଁ ଏଡ଼୍ କରମି ଗୁଟେ ଆଳୁ, ସିଝା ଆଳୁ ନଉଛେଁ, ଆପଣ ଚାହିଁଲେ ଅଧିକା ଆଳୁ ନେଇପାରବେ। ଏହେଦକା ଅଦା ଲସୁନ ପେଷ୍ଟ ଭଲସେ ହେଇଗଲା ପରେ ସେନେ ଯେନ୍ କାଟିକି ରଖିଥିଲି ଟମାଟୋକେ ମୁଇଁ ଏହେଦକା ଇନେ ଏଡ଼୍ କରି ଦଉଛେଁ। ଟମାଟୋକେ ଟିକେ ଭଲସେ ଭାଜିଦେମା ବିଲବାର୍ ତକ୍। ତାରପରେ ଇଟା ଭଲସେ ହେଦକା ଟମାଟୋ ଆମର୍ ଭାଜି ହେଇଗଲା। ଇନେ ସେ ଗୁଣ୍ଡ ମସଲା ଯେନ୍ ପାଣି ଗୁଲିକି ରଖିଥିଲା, ତାହାକେ ଇନେ ଏଡ଼୍ କରିକି ତାକେ ଟିକେ ଭଲ୍ ଭାବେ ଟିକେ ଆମେ ଭାଜବାର୍ ଲାଗି ଛାଡ଼ିଦେମା। ଆଉ ତରକାରୀକେ ବହଲିଆ କରବାର୍ ଲାଗି ମୁଇଁ ଗୁଟେ ଆଳୁ ନେଇଛେଁ ମୋର୍ ଅଣ୍ଡା ହିସାବରେ ଦେଖିକି। ଆଉ ଆପଣ ଚାହିଁଲେ ଆଉ ଅଧିକା ଆଳୁ ନେଇପାରବେ। ଆଉ ଆଳୁକେ ଫାଲ୍ ଫାଲ୍ କରିକି ବି ଟିକେ ଜଷ୍ଟ ଭାଜିକିରି ଆପଣ ଅଣ୍ଡା ସାଙ୍ଗେ ନାଇଁ ପାରବେ। ଦେଖୁନ୍, ଏହେଦେକା ଆଳୁ ବି ମୁଇଁ ତାର୍ ଛାଲିଟା କାଢ଼ି ଦେଇକି ଏହେଦେକା ମସଲାରେ ମୁଇଁ ଚିଟକି ଦେମି। ଆଉ ଚିଟକିକି ପକାଲେ କାଁ ହେବା, ତାର୍ ଝୋଳଟା ବହୁତ ବହଲିଆ ହେବା ଆଉ ବହୁତ ଟେଷ୍ଟ ଲାଗ୍ବା। ଆଳୁକେ ଟିକେ ଭଲସେ ବିଲେଇକି ଦେବେ, ଯେହେତୁ ଝୋଳକେ ବହଲିଆ କରବାର୍ ଅଛେ। ତାରପରେ ଏଇଥିରେ ମୁଇଁ ଏଡ଼୍ କରମି ପାଣି। ପାଣି ଆପଣଙ୍କର ହିସାବରେ କମ୍ ବେଶୀ କରବେ। ମତେ ବେଶୀ ଝୋଳ କରବାର୍ ନାଇଁନ, ତ ସେଥିଲାଗି ମୁଇଁ କମ୍ ପାଣି ଦଉଛେଁ। ଆଉ ଆଳୁକେ ଟିକେ ମିଶେଇ ସାରିଲା ପରେ, ଫୁଟି ସାରିଲା ପରେ ଝୋଳଟା, ଅଣ୍ଡା ଯାକ ସବୁ ଏହେଦେକା ଏଥିରେ ଏଡ଼୍ କରିଦେମା। ସବୁ ଯାକ ଅଣ୍ଡା ଦେଇକି ତାହାକେ ଟିକେ ଭଲସେ ମିକ୍ସ କରିଦେଇକି ପାତିଆରେ ଆମର୍ ଇତାକେ ଟିକେ ଟାଇମ୍ ଫୁଟବାର୍ ଲାଗି ଛାଡ଼ିଦେମା। ଆପଣ ଚାହିଁଲେ ଅଣ୍ଡାରେ ଟିକେ ଟିକେ କଟ୍ କରିକିରି ବି ଝୋଲରେ ପକେଇ ପାରବେ, ଯାର୍ ଫଳରେ କି ଝୋଲଟା ଆମର୍ ଠିକ୍ ସେ ଅଣ୍ଡାରେ ଭେଦବା। କିନ୍ତୁ ମୁଇଁ ହେନ୍ତି ଜଷ୍ଟ ଡାଇରେକ୍ଟ ପକେଇ ଦେଇଛେଁ। ଇତାକେ ଟିକେ ଟାଇମ୍ ଢାକିକି ଆମେ ଫୁଟବାର୍ ଲାଗି ଛାଡ଼ିଦେମା। ତାର୍ ବାଦ୍ ଟିକେ ମୁଇଁ ଲୁଣ ଏଥିରେ ଏଡ଼୍ କରୁଛେଁ, ମତେ ଟିକେ କମ୍ ଲେଖାନ୍ ଲାଗଲା, ଆପଣ ଚାହିଁଲେ କମ୍ ବେଶୀ ଦେଖିକି ଦେଇପାରବେ। ତ ଟିକେ ଟାଇମ୍ ଗଲା ପରେ ଦେଖୁନ୍, ଏହେଦେକା ଝୋଲଟା ବି ଫୁଟିଗଲାନ, ଅଣ୍ଡାରେ ଭେଦି ବି ଗଲାନ। ଆଉ ମୋର୍ ଅଣ୍ଡା ତରକାରୀଟା ବି ବହୁତ ବଢ଼ିଆ ବାସ୍ନା ଦଉଛେ ଆଉ ରେଡ଼ି ହେଇଗଲାନ। ଦେଖୁନ୍, ଏହେଦେକା ମୋର୍ ଗ୍ୟାସ୍କେ ମୁଇଁ ବନ୍ଦ କରିଦେବି। ମୋର୍ ଅଣ୍ଡା ତରକାରୀ ପୁରା ରେଡ଼ି ହେଇଗଲାନ। ମୁଇଁ ଗ୍ୟାସ୍କେ ଫ୍ଲେମ୍କେ ବନ୍ଦ କରିଦେଲି ଏହେଦେକା। ଆଉ ଦେଖୁନ୍, ମୋର୍ ଅଣ୍ଡା ଝୋଲ ତରକାରୀ କେତେ ସୁନ୍ଦର ସେ ରେଡ଼ି ହେଇଯାଇଛେ। ବହୁତ ଟେଷ୍ଟ ଲାଗ୍ବା। ଏନ୍ତିକି ଥରେ ନିହାତି ଭାବେ ସମସ୍ତେ ଗୁଣ୍ଡ ମସଲାରେ ଅଣ୍ଡା ତରକାରୀ ନିହାତି ଭାବେ ରାନ୍ଧୁନ୍। ଯଦି ଆପଣମାନଙ୍କୁ ମୋ ଭିଡ଼ିଓ ଭଲ୍ ଲାଗୁଥିବା, ତ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟେ କରବାକେ ନାଇଁ ଭୁଲବେ। ରହିଲି, ନମସ୍କାର।